ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ତ ଏନ୍ତେ ସବୁବେଲେ ଆପଣମାନେ ସୁସ୍ଥ ରହୁନ୍ ଆଉ ଖୁସ୍ ରହୁନ୍। ଛୋଟ ମା'ଙ୍କୁ ବହୁତ ସାରା ପ୍ୟାର ଆର୍ ମୋର୍ ଗୁଡ୍ ୱିଶେସ୍। ତ ଚାଲୁନ୍ ଫିର୍ ଗୁଟେ ଭିଡ଼ିଓ ଷ୍ଟାର୍ଟ କର୍ମା, ଫିର୍ ଗୁଟେ ନୂଆ ଦିନ। ତ ଆଜିର ଭିଡ଼ିଓଟା ବହୁତ ଖାସ୍ ଅଛେ, ଏଥିର୍ଲାଗି ଖାସ୍ ଅଛେ କି ମୁଇଁ ଯେନ୍ ଫ୍ରେଣ୍ଡସିପ୍ ଭିଡ଼ିଓ ଆଉ ଆମର୍ ଯେନ୍ ସମ୍ବଲପୁରୀ ଦିନରେ ଭିଡ଼ିଓ କରିଥିଲି ନା, ତ ସେଟା ଦେଖିକରି ମୋର୍ ଫ୍ରେଣ୍ଡସ୍ ମାନେ, ସେମାନେ ମତେ ଗୁଡ୍ ୱିଶେସ୍ ପଠେଇଛନ୍। ତ କାଁ କରି ନା, ଆମେ ଯଦି କରୋନା ନାଇଁ ଥିତା, ତ ଆମେ ମାନେ ଗୁଟେ ଜାଗାରେ ଆମେ ରହିକରି ବହୁତ ୱିଶ୍ କରିଥିତୁ ଏକ ଦୁସରେକେ, ମାନେ ସେଲିବ୍ରେଟ୍ କରିଥିତୁ। କିନ୍ତୁ କରୋନା ଲାଗି କିଏ ବି କାହିଁ ଆମେ ଯିବାରି ନାଇଁ, ସମସ୍ତେ ଘରେ ଅଛୁଁ। ତ ସେମାନେ ବି ନିଜ ନିଜର ଘରେ ଅଛନ୍ ଆଉ ତାକର୍ ଛୋଟ ଛୋଟ କ୍ଲିପ୍, ମାନେ ଭିଡ଼ିଓ କ୍ଲିପ୍ କରିକିରି ମତେ ପଠେଇ ଦେଇଛନ୍। ସେମାନେ ପଠାଲେ ନା ମତେ 2-3 ଦିନ ହେଇଗଲାନ, କିନ୍ତୁ ତାର୍ ପରେ ପରେ ରାକ୍ଷୀ ଆସିଗଲା, ରାକ୍ଷୀ ଲାଗି ତାପରେ ଆଉ ଦିନେ ବି ଏନ୍ତି ତ ମୁଇଁ ସେଟ୍ କରିନେଥି। ତ ମୁଇଁ ଆଜି ଆପଣଙ୍କୁ ସବୁ ସେଟ୍ କରିଦେଇଛେଁ। ତ ସେ ଭିଡ଼ିଓଟା ମୁଇଁ ଆପଣଙ୍କୁ ଦେଖାମି। ତ ସେ ଭିଡ଼ିଓକେ ଦେଖିବେ ଆଉ କେନ୍ତା ଲାଗୁଛେ ନିଶ୍ଚୟ କହିବେ। ଆଉ ଯଦି କେହି ଆପଣମାନେ ଯଦି କେହି ନୂଆ ଦେଖୁଛନ୍ ମତେ, ତ ଆଉ ମୋର୍ ଫ୍ରେଣ୍ଡସିପ୍ ଭିଡ଼ିଓ କିମ୍ବା ମୋର୍ ସମ୍ବଲପୁରୀ ଦିନର ଭିଡ଼ିଓ ନେଇ ଦେଖି, ତ ମୁଇଁ ତଲେ ଦେଇଦେମି ଭିଡ଼ିଓର ଡେସ୍କ୍ରିପସନ୍ରେ, ଆପଣମାନେ ନିଶ୍ଚୟ ଦେଖିପାରିବେ, ଠିକ୍ ଅଛି? ତ ଚାଲୁନ୍ ଦେଖମା ସେମାନେ କାଣା ମୋର୍ ଲାଗି ପଠେଇଛନ୍, ଆଉ ତାପରେ ଫିର୍ ଆମେ ଗୋଟେ ଛୋଟିଆ ଗୋଟେ ବ୍ରେକଫାଷ୍ଟ ଦେଖମା। ତ ଆଗେ ଆମେ ଯିମା ସିଧା ଭିଡ଼ିଓ ଦେଖି, ଫିର୍ ଆମେ କଥାବାର୍ତ୍ତା ହେମା। ତ ଫ୍ରେଣ୍ଡସ୍, ଚାଲୁନ୍ ତାହେଲେ ଶୁନି ନେମା, ମୋର୍ ଫ୍ୟାମିଲି ଆଣ୍ଡ ଫ୍ରେଣ୍ଡସ୍ କେନ୍ ପ୍ରକାର ଗୁଡ୍ ୱିଶେସ୍ କରିଛନ୍ ମୋର୍ ଭିଡ଼ିଓ ଦେଖିକରି। ତ ଚାଲୁନ୍ ତାହେଲେ, ଇଟା ହେଲେ ରାମେଶ୍ୱରୀ। ନମସ୍କାର। ମୋର୍ ତରଫରୁ ଆଉ ମୋର୍ ପୁରା ପରିବାର ତରଫରୁ ସମଗ୍ର ଓଡ଼ିଶାବାସୀଙ୍କୁ ସମ୍ବଲପୁରୀ ଦିବସର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ସମସ୍ତଙ୍କୁ ହ୍ୟାପି ଫ୍ରେଣ୍ଡସିପ୍ ଡେ। ମୁଇଁ ମା ସମଲେଇଙ୍କ ଠାରେ ପ୍ରାର୍ଥନା କରୁଛେଁ ଯେ ଆମର୍ ନାନୀଙ୍କର ଚ୍ୟାନେଲ ବହୁତ ଆଗକେ ଯାଉ, ସମସ୍ତେ ପସନ୍ଦ କରୁନ୍, ସମସ୍ତେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ତାଙ୍କର ଭିଡ଼ିଓକେ ଦେଖୁନ୍। ଆମର୍ ପୁରା ପରିବାର ତାହାକୁ ବହୁତ ସପୋର୍ଟ କରୁଛୁଁ। ଆପଣମାନେ ସମସ୍ତେ ତାଙ୍କୁ ଟିକେ ସପୋର୍ଟ କରୁନ୍। ସେ ଆମକୁ ସମସ୍ତଙ୍କୁ ଇନ୍ସପାୟାର କରୁଛନ୍, ଆମର ସମସ୍ତ ହାଉସୱାଇଫ୍ ମାନଙ୍କୁ ସେ ଇନ୍ସପାୟାର କରୁଛନ୍। ହେଥିଲାଗି ନାନୀଙ୍କୁ ବହୁତ ବହୁତ ଧନ୍ୟବାଦ ଆଉ ବେଷ୍ଟ ଅଫ୍ ଲକ୍ ନାନୀ। ଇଟା ହେଲେ ଆମର୍ ଉମା ତନ୍ତୀ ମ୍ୟାଡ଼ାମ୍, ସେ କାଣା କହୁଛନ୍ ଶୁନମା। Hello, good morning and happy Friendship Day, Kanti madam. ଆଉ ତୁମକୁ ବହୁତ ବହୁତ ଫ୍ରେଣ୍ଡସିପ୍ ଡେର ବଧେଇ। ଆରୁ ଆମକୁ ମାନକୁ ସବକୁ ୟାଦ କରବାର୍ ଲାଗି ତୁମକୁ ଧନ୍ୟବାଦ, ତୁମକୁ ଧନ୍ୟବାଦ। ଆର୍ ତମର୍ ଚ୍ୟାନେଲ୍ ତ ବହୁତ ଭଲ୍ ଚାଲୁଛେ, ଆରୁ ଆଗକେ ବି ବହୁତ ଭଲ୍ ଚାଲବା, ଇଟା ଆମର ଆଶା। ବାଏ। ମୋର୍ ଚାଇଲ୍ଡହୁଡ୍ ଫ୍ରେଣ୍ଡ ଅର୍ଚ୍ଚନା, ସେ କାଣା କହୁଛେ ଶୁନିନେମା ଚାଲୁନ୍। Hi Kanti, good morning, happy Friendship Day. ଏ ବର୍ଷ ଯାଇପାରିଲିନି, so sorry, but miss you lot. ତ ଗୋଟେ ଛୋଟ ୱିଶ୍ ତୋ ପାଇଁ କି ତୋ ଚ୍ୟାନେଲ୍ ପାଇଁ, ଆଉ ଯେଉଁଟାକି ସମ୍ବଲପୁରୀ ବ୍ଲଗ୍ସ କାନ୍ତିପ୍ରିୟା ନାଁରେ ଅଛି, ଆଉ ତୋର ଭ୍ୟୁଅର୍ସ ମାନଙ୍କୁ ବି ମୋର ଫ୍ରେଣ୍ଡସିପ୍ ଡେର ବହୁତ ସାରା ଶୁଭେଚ୍ଛା ଆଉ ୱିଶ୍ କି ସେମାନେ ତୋତେ ଆହୁରି ବି ସପୋର୍ଟ କରନ୍ତୁ, ତୁ ଆହୁରି ବି ଗ୍ରୋ କରେ, ତ ଆହୁରି ବି ନୂଆ ନୂଆ ଭିଡ଼ିଓ ଆମକୁ ବି ଦେଖିବାକୁ ମିଳିବ। So thank you, bye. ତାହେଲେ ଆମର୍ ଛୋଟ ଭଉଣୀ ଭୂମିପ୍ରିୟା, ସେ କାଣା କହୁଛେ ଶୁନମା ଚାଲୁନ୍। ହ୍ୟାଲୋ ନାନୀ, ଜୟ ଭୀମ, ନମୋ ବୁଦ୍ଧାୟ, ହ୍ୟାପି ଫ୍ରେଣ୍ଡସିପ୍ ଡେ। ଆଉ ଇ ଫ୍ରେଣ୍ଡସିପ୍ ଡେରେ ମୁଇଁ ତମର୍ ଲାଗି ୱିଶ୍ କରୁଛେଁ, ତମର୍ ଲାଗି ମଙ୍ଗଳ କାମନା କରୁଛେଁ ଯେ ତମେ ସୁଖୀରେ ରୁହ, ଦୁଃଖମୁକ୍ତ ହୁଅ, ଆଉ ସମସ୍ତଙ୍କ ପ୍ରତି ମୈତ୍ରୀ ଭାବନା ରଖ, ଆଉ ତମର୍ ପରିବାରକେ ବହୁତ ବଢ଼ିଆ ଖୁସିରେ ରଖ। ଇଟା ହେଲା ସୁଭଦ୍ରା, ସେ କାଣା କହୁଛେ ଶୁନମା ଚାଲୁନ୍। ନମସ୍କାର, ମୁଇଁ ସୁଭଦ୍ରା କହୁଥିଲି। କାନ୍ତିପ୍ରିୟା ମ୍ୟାଡ଼ାମ୍ ଯେନ୍ ଛାଡ଼ିଥିଲେ ଫ୍ରେଣ୍ଡସିପ୍ ଭିଡ଼ିଓ, ବହୁତ ଖୁସି ଲାଗଲା। ଆଉ ତାଙ୍କୁ ବହୁତ ଶୁଭକାମନା ବି ଦଉଛୁ ଆମେ। ଆଉ ମା ସମଲେଇଙ୍କ ଆଶୀର୍ବାଦରୁ ସେ ବହୁତ ଆଗକେ ଯାଉ। ଇଟା ହେଲେ ଆମର୍ ହରିପ୍ରିୟା ମ୍ୟାଡ଼ାମ୍, ସେ କାଣା କହୁଛନ୍ ଶୁନମା ଚାଲୁନ୍। ଜୟ ଭୀମ, ନମୋ ବୁଦ୍ଧାୟ। ଡିଅର୍ କାନ୍ତି, କେନ୍ତା ଅଛ ତମେ? Happy Friendship Day, dear. ମୁଇଁ ଆଶା କରୁଛେଁ କି ତୁମର୍ ଚ୍ୟାନେଲ୍ରେ ତମକୁ ବହୁତ ସକ୍ସେସ୍ ମିଲୁ। ବହୁତ ଖୁସି ଲାଗ୍ସି ତମକୁ ଦେଖିକରି। ମୁଇଁ ଭାବୁଛେଁ, ମୁଇଁ ଆଶା କରୁଛେଁ କି ତୁମେ ଏନ୍ତେ ହିଁ ଡେଲି ଡେଲି ଆମକୁ ନୂଆ ନୂଆ ଡିଶେସ୍ ମାନେ ବନେଇ ବନେଇ ଶିଖଉଥ, ତୁମର୍ ଗୁଡ୍ ଏକ୍ସପିରିଏନ୍ସେସ୍ ମାନେ ଆମର୍ ସାଙ୍ଗେ ସେୟାର କରୁଥ। ଆର୍ wish you peace, prosperity and good health on this day. Happy Friendship Day, dear Kanti, once again. Thank you. ଇଟା ହେଲେ ଆମର୍ ଉଷା ମ୍ୟାଡ଼ାମ୍, ସେ କାଣା କହୁଛନ୍ ଶୁନମା ଚାଲୁନ୍। ସମସ୍ତଙ୍କୁ ଜୟ ଭୀମ, ନମୋ ବୁଦ୍ଧାୟ। ଆଉ ମୁଇଁ ଉଷା, ଆଉ ସମସ୍ତଙ୍କୁ ମୁଇଁ ମୋର୍ ଆର୍ ମୋର୍ ପୁରା ପରିବାର ତରଫରୁ happy Friendship Day and happy Sambalpuri Day. ଆଉ ଆମର୍ ମେସେଜକେ ଫରୱାର୍ଡ କରବାର୍ ଲାଗି କାନ୍ତି ମ୍ୟାଡ଼ାମକୁ ବହୁତ ବହୁତ ଧନ୍ୟବାଦ। ଆଉ କାନ୍ତି madam, thank you so much କି ଆପଣ ୟୁଟ୍ୟୁବ୍ ଚ୍ୟାନେଲ୍ ଥ୍ରୁନୁ ଆମର୍ ମେସେଜ ସମସ୍ତଙ୍କୁ ସେୟାର କରୁଛନ୍, ସମସ୍ତେ ଆମର୍ ମେସେଜ ପାଇପାରୁଛନ୍। ଆର୍ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ଆଗକେ ଯାଉ, ବହୁତ ସକ୍ସେସ୍ ରହୁ। ଆମେ ଦିଲରୁ ଗୋଟେ ୱିଶ୍ କରୁଛୁ ଆପଣଙ୍କୁ, ଆଉ କଂଗ୍ରାଚୁଲେଟ୍ କରୁଛୁ କି ଆପଣଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ଆଚ୍ଛା ଚାଲିଛେ ବି, ଆର୍ ଆଗକେ ବି ଚାଲୁଥିବା, ଏଟା ଆମର ୱିଶ୍ ହେ। ଆଉ wish you good luck and thank you so much and again, happy Friendship Day, happy Sambalpuri Day. Thank you, thank you, thank you. ଆଉ ସମସ୍ତଙ୍କୁ ଯେନ୍ମାନେ ମତେ ମେସେଜ୍ କରିଥିଲେ, ମତେ ଭିଡ଼ିଓ କ୍ଲିପ୍ ପଠେଇଛନ୍, ମୋର୍ ଫ୍ୟାମିଲି, ଫ୍ରେଣ୍ଡ, ସମସ୍ତଙ୍କୁ thank you. Friends, ଆପଣମାନେ ଭିଡ଼ିଓ ଦେଖିଲେ, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକିରି ଜଣାବେ। ଆଉ ବହୁତ ଖୁସିରେ ସେମାନେ ପଠେଇଛନ୍, ତ ସେଥିର୍ଲାଗି ମତେ ବି ବହୁତ ଭଲ୍ ଲାଗଲା କି ମୁଇଁ ବି ସେଟା ମାନେ ଆପଣମାନଙ୍କ ସାଙ୍ଗେ ସେୟାର କରସି। ତ ଯଦି ମତେ କେହି ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ, ମୋର୍ ଭିଡ଼ିଓମାନକୁ ଦେଖିବେ। ଆଉ ଯେତ୍କି ବି ପୁରୁଣା ଭିଡ଼ିଓ ଅଛେ ସେଟାମାନକୁ ବି ଦେଖିବେ। ଆଉ ମତେ ଏନ୍ତେ ହିଁ ସବୁବେଳେ ସହଯୋଗ କରୁନ୍। ଆଉ ମୂଲରୁ ଯେନ୍ମାନେ ଆଜ୍ ତକ୍ ମତେ ସହଯୋଗ କରୁଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଚାଲୁନ୍ ତାହେଲେ ଆମେ ଏବେ କିଚେନ୍ ଯିମା, ଆଉ କିଚେନ୍ରେ ଆମେ ଆମର୍ ଯେନ୍ଟା ବି ବ୍ରେକଫାଷ୍ଟ ଅଛେ ଆମେ ଦେଖିଦେମା, ଠିକ୍ ଅଛେ? ତ ଚାଲୁନ୍ ଆମେ ସିଧା ଯିମା ଏବେ କିଚେନ୍, ଆଉ କିଚେନ୍ରେ ଆମେ ଆମର୍ ବ୍ରେକଫାଷ୍ଟ ଦେଖମା। ତ ଫ୍ରେଣ୍ଡସ୍, ଚାଲୁନ୍ ତାହେଲେ ମୁଇଁ ଆସିଗଲି କିଚେନ୍। ଏନେ ଦେଖୁନ୍, ଏଟା ସବୁ କାଟିକି ରଖିଛେଁ। ଏଟା ଦୁଇଟା ବଏଲ୍ ଅଣ୍ଡା ଏ, ମାନେ ସିଝେଇକି ରଖିଛେଁ, ଦୁଇଟା କଞ୍ଚା ଅଣ୍ଡା। ଇନୁ ଆମେ ଆଜି ଗୁଟେ ପୁରା ହେଲ୍ଦି ବ୍ରେକଫାଷ୍ଟ ବନାମା। ସେଟା କେନ୍ତା କରି ବନାମା, ଚାଲୁନ୍ ଦେଖମା। ତ ଏଟା ମୁଇଁ ଗୁଟେ ବାଉଲ୍ ନେଇଯାଇଛେଁ। ତ ଦେଖୁନ୍, ଏ ଦୁଇଟା କଞ୍ଚା ଅଣ୍ଡା ନା, ତ ଏଟାକେ ମୁଇଁ ଫାଷ୍ଟ ଫଟେଇ ଦେମି। ଆଉ ଏଟାକେ ଟିକେ ଭଲ୍ କରି ଫେଣ୍ଟି ଦେମି। ଏଟା ବହୁତ ମାନେ ଭଲ୍ ଲାଗ୍ସି ଆଉ ବହୁତ ହେଲ୍ଦି ଏ, ପୁରା ଝଟପଟ। ତ ସେଥିର୍ ଲାଗି ମୁଇଁ ଭାବଲି କି ଏଟା ଆପଣମାନଙ୍କ ସାଙ୍ଗେ ସେୟାର କରସି। ଦେଖୁନ୍, ଆଉ ଯେହେତୁ ମାନେ ମିଷ୍ଟର ନନଭେଜ୍ ନାଇଁ ଖାଉନ୍ ନା, ସେ ଟିକେ ଖାଲି ଅଣ୍ଡା ଟିକେ ବହୁତ ଭଲ୍ ପାଏସନ୍। ତ ତାକର୍ ଲାଗି ଏନ୍ତା ଛୋଟ ମୋଟ ଅଣ୍ଡାର ସବୁ କରବାର୍ ପଡୁଥିସି ରେସିପି ମାନେ। ତ ଏଟା ସେ ବହୁତ ଭଲ୍ ପାଏସନ୍। ତ ଚାଲୁନ୍ ତାହେଲେ ଦେଖୁନ୍, ଏଟାକେ ମୁଇଁ ସବୁ ଦେଇଦେଲି। ଏଥିରେ କାଣା କାଣା ଦେଲି ଆପଣ ଦେଖିଲେ, ଗାଜର, ଟମାଟର, ପିଆଜ, କଞ୍ଚା ମିର୍ଚା ଆଉ ଧନିଆ ପତର୍। ତାପରେ ଏଥିରେ ଆମେ ଟିକେ ପଛେ ଟିକେ ଟିକେ ମସଲା ବି ଦେମା। ପହେଲା ଏଟାକେ ଭଲ୍ କରି ଆଗ ମିକ୍ସ କରିଦେମା, ତାରପରେ ଯାଇକରି। ଦେଖୁନ୍, ଏଟା ବଢ଼ିଆ ସେ ମିକ୍ସ ହେଇଗଲା। ଆଉ ଆପଣ ଭାବୁଥିବେ କି ସିଝା ଅଣ୍ଡାର କାଣା ହେବା, ସେଟା ବି ଆପଣ ଦେଖୁନ୍ ମୁଇଁ କାଣା କରମି ସେଥି। ଏଟା ହେଇଗଲା, ଏଟା ବଢ଼ିଆ କରି ଫେଣ୍ଟି ଦେଲା ଆମେ। ତ ଏଥି ଆମେ ଏଛେନ୍ ନା ଟିକେ ମସଲା ଦେମା। ଟିକେ ହଲ୍ଦି ଦେଲି, ହଲ୍ଦି ପାଉଡ଼ର ଟିକେ, ଟିକେ ମିର୍ଚା ପାଉଡ଼ର ଦେଇ ଦଉଛେଁ। ଆଉ ଏଟା ଟିକେ ଧନିଆ ପାଉଡ଼ର ଏ, ଠିକ୍ ଅଛି। ଆଉ ଏଟା ମୁଇଁ ଦେଇଦେଲି ନୁନ୍। ନୁନ୍ଟା ନିଜର ସ୍ୱାଦ, ମାନେ ସ୍ୱାଦ ଅନୁସାରେ ଦେବେ, ଆଉ ଟିକେ ମିର୍ଚା ବି, ଠିକ୍ ଅଛି। ଯଦି ଏଟା କେହି ଛୁଆ ଖାଉଥିବେ ତ ମିର୍ଚା ନାଇଁ ଦେବେ, ଜଷ୍ଟ ଖାଲି ଟିକେ ଖାଲି ଗୋଲମରିଚ ପାଉଡ଼ର ଟିକେ ପକେଇଦେବେ। ଆଉ ଯେହେତୁ ମାନେ ଏଟା ମିଷ୍ଟର ଖାଇବେ ତ ସେଥିଲାଗି ମୁଇଁ କଞ୍ଚା ମିର୍ଚା ବି ଦଉଛେଁ ଆଉ ଟିକେ ମିର୍ଚା ଗୁଣ୍ଡ ବି ଦେଇ ଦଉଛେଁ। ତ ଏଥିରେ ଦେଖୁନ୍, ଟିକେ ଦେଇଦେଲି ମୁଇଁ ଏଟା ଗରମ ମସଲା, ଆଉ ତାର୍ ସାଙ୍ଗେ ଦେଇଦେମି ଟିକେ ଏଇଟା ମୁଇଁ ଚିକେନ୍ ମସଲା, ଠିକ୍ ଅଛି। ଆଉ ମାନେ ଏଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଟିକେ ଦେଇଦେଲି ମୁଇଁ ଏଇଟା କସ୍ତୁରୀ ମେଥି। ଯେନ୍ଟା ଟିକେ ଘରେ ଟିକେ ମସଲା ଥିବା, ମସଲା ପାଉଡ଼ର, ସେଟା ବି ଟିକେ ଟିକେ ପକେଇଦେଲେ ବି ଚଲବା। ଏନ୍ତେ ନାଇଁ କି ସବୁ ଜିନିଷ୍ ଆମେ ଦେମା, କିନ୍ତୁ ଦେଖୁନ୍, ଆମେ ଏଥିରେ ସିଝା ଅଣ୍ଡା ଦେମା ନା, କେନ୍ତା କରୁଛେଁ ଦେଖୁନ୍। ଏଟାକେ ମୁଇଁ ଏନ୍ତା କରି କଦୁକସ୍ କରିଦେମି। ସିଝା ଅଣ୍ଡାକେ। ତ ଏଇଟା ବହୁତ ବଢ଼ିଆ ପୁରା ମିଶିଯିବା ଦେଖୁନ୍ ଏନ୍ତି ହେଇକିରି। ତ ଏଇଟାକେ ପୁରା ଗୁଟେ ଅଣ୍ଡା କଦୁକସ କରିଦଉଛେଁ। ତ ଏଇଟା ଦେଖୁନ୍, ଏଇଟାକେ ତାପରେ ଏଟାକେ ପୁରା ମିକ୍ସ କରିଦେମା। କାଁକରି ଆମର ସବୁ ମସଲା ପଡ଼ିଯାଇଛେ, ତ ଆମକୁ ତ ଆଉ କିଛି ଦେବାର୍ ନାଇଁନ। ଦେଖୁନ୍, ଆଉ ଏଇଟା ବହୁତ ବଢ଼ିଆ କରି ମୁଇଁ ମିକ୍ସ କରି ସାରଲି। ତାପରେ ଟିକେ ତେଲ୍ ନେଇଯାଇଛେଁ ପ୍ୟାନ୍ରେ, ଆଉ ସେଥିରେ ଟିକେ ଦେଇଛେଁ ବଟର୍। ତ ବଟର୍ ଟିକେ ବାସ୍ନା ଯିବାର୍ ତକ୍ କରମି, କାଁ କରିକି ସେ ଟିକେ ଏତେ ବଟର୍ ନାଇଁ ଖାଉନ୍, ଟିକେ ବାସ୍ନା ହଉଥିଲେ, ତ ସେଥିର୍ଲାଗି ମୁଇଁ ଟିକେ ସେଟାକେ ଭଲ୍ କରି ଟିକେ ତେଲ୍ରେ ରୋଷ୍ଟ କରିଦଉଛେଁ। ଦେଖୁନ୍, ଆଉ ଏଇଟା କେତେ ବଢ଼ିଆ ହେଇଯାଇଛେ। ତ ଏଟାକେ ଗୁଟେ ଅମଲେଟ୍ କଲେ ହେଇଥିତା, କିନ୍ତୁ ଟିକେ ଟିକେ ଜାଗା ମୋଟା ହେଇଯାଏସି ନା, ମତେ ଟିକେ ଭଲ୍ ନାଇଁ ଲାଗେ। ଏଇଟା ଦେଖୁନ୍, ମୁଇଁ ଏନ୍ତା କରି ଟିକେ ଫ୍ଲାଟ୍ କରିଦଉଛେଁ। ଆଉ ମୁଇଁ ଆଜି ନାସ୍ତା ବନେଇଥିଲି ପୁରୀ ତରକାରୀ, ତ ଛୁଆମାନେ ସେଟା ଖାଇ ସାରଲେନ। ଏ ଟିକେ କଭର୍ କରିଦଉଛେଁ। ଛୁଆମାନେ ଖାଇକରି ତାକର୍ ସେମାନେ କ୍ଲାସ୍ ଚାଲିଛେ, ତ ସେମାନେ ତାକର୍ ଅନଲାଇନ୍ କ୍ଲାସ୍ କରୁଛନ୍ ଦୁହି ଜଣ। ତ ସେ ମୁଇଁ ଭାବଲି କି ଆପଣଙ୍କୁ ଆଜିର ଇ ବ୍ରେକଫାଷ୍ଟଟା ଟିକେ ସେୟାର କରସି। କେନ୍ତା ଲାଗଲା ନିଶ୍ଚୟ ଜଣାବେ। ଦେଖୁନ୍, ଏଟାକେ ମୁଇଁ ଏନ୍ତା କରି ଉଲ୍ଟେଇ ଦେମି। ଆଉ କେତେ ବଢ଼ିଆ କଲର୍ ଆସିଛେ ଦେଖୁନ୍। ମାନେ ଏନ୍ତି କରି ବି ଥରେ ଅମଲେଟ୍ କରିକିରି ଦେଖିବେ କେନ୍ତା ଲାଗ୍ସି। ବହୁତ ଟେଷ୍ଟି ଆଉ ବହୁତ ବଢ଼ିଆ। ଦେଖୁନ୍, ଦୁଇ ସାଇଡ଼୍ରୁ ହେଇଗଲା ଆଉ ଦୁଇ ସାଇଡ଼୍ରୁ ହିଁ ବଢ଼ିଆ କଲର୍ ଆସିଛେ। ଯେହେତୁ ଆମେ ଟିକେ ହଲ୍ଦି ବି ଦେଇଛୁ ନା, ମିର୍ଚା ପାଉଡ଼ର୍ ଟିକେ ବି ଦେଇଛୁ, ସେଥିର୍ଲାଗି। ତ ମୁଇଁ ଆରଟାକେ ବି ସେନ୍ତେ କରି ବନେଇଦେମି। ଦେଖୁନ୍, ଏଟା ବି ଟିକେ ଏନ୍ତା ଫେଲେଇ ଦଉଛେ। ତ ଘାଏ ନା କାଣା ହେସି, ଟିକେ ବେଶୀ କରିକିରି ଅମଲେଟ୍ କଲେ, ଟିକେ ବଡ଼ ବଡ଼ଟା ଯଦି କରିଦେମା, ଆଉ ଟିକେ ଏନ୍ତା ଟାଇପ୍ର ଥିଲେ, ମାନେ ଭାଙ୍ଗି ଯାଏସି। ତ ସେଥିର୍ଲାଗି ମୁଇଁ ନର୍ମାଲ୍ ସାଇଜ୍ରେ କରିକିରି ବନାସି। ଦେଖୁନ୍, ଇତାର୍ ବି କଲର୍ ବଢ଼ିଆ ଆସିଗଲା, ଆଉ ଏଇଟା ବହୁତ ବଢ଼ିଆ। ଦେଖୁନ୍, ଚାଲ, ଏଇଟା ବି ଦୁଇ ଆଡ଼ୁ କଲର୍ ଦେଖୁନ୍, କେତେ ବଢ଼ିଆ କଲର୍ ଆସିଯାଇଛେ। ତ ଏଇଟା ମୁଇଁ ରେଡ଼ି କରିଦେଲି। ଆଉ ଏଇଟାକେ ଟିକେ ଡେକୋରେଟ୍ କରିଦେଇଛେଁ, ଟିକେ ସଲାଡ଼ କରିକିରି। ତ ମୁଇଁ ଯେନ୍ ଟିକେ ରଖିଥିଲି ଫାଲି ଅଣ୍ଡା ସିଝାଲାଟା, ସେଟାକେ ବି ଏଥିରେ ଡେକୋରେଟ୍ କରିଦେଇଛେଁ। ତ ଇଆଡ଼େ ମୁଇଁ ଟିକେ ଗୋଲମରିଚ ଗୁଣ୍ଡ ଟିକେ ମୁଇଁ କୁଟି ଦଉଥିଲି ଟିକେ ଦେବାର୍ ଲାଗି, କାହିଁକି ସଲାଡ଼ ଉପରେ ଟିକେ ଗୋଲମରିଚ ଗୁଣ୍ଡ ଦେଲେ ଭଲ୍ ଲାଗ୍ସି ନା, ସେଥିର୍ଲାଗି। ଗୋଲମରିଚକେ ଟିକେ ଗୁଣ୍ଡ କରିଦେଲି, ଆଉ ତାର୍ ଉପରେ ସଲାଡ଼ ଉପରେ ଟିକେ ଏନ୍ତାକି ଟିକେ ନୁନ୍ ଦେଇଦେମି। ତ ହେଇଗଲା ପୁରାପୁରି ହେଲ୍ଦି ବ୍ରେକଫାଷ୍ଟ ରେଡ଼ି। ତ ଚାଲୁନ୍ ତାହେଲେ ମୁଇଁ ତାଙ୍କୁ ଦେଇକିରି ଆଏସି। ବହୁତ ବଢ଼ିଆ ଲାଗୁଛେ। ତାଙ୍କୁ ଏଇଟା ନାସ୍ତା ଦେଇ ଦେଇଛେଁ ଦେଖୁନ୍। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମୁଇଁ ଇନ ରଖୁଛେଁ, ଫେର୍ ଆସ୍ମି ଗୁଟେ ନୂଆ ଭିଡ଼ିଓରେ, ଗୁଟେ ନୂଆ ରେସିପି, ଟିକେ ନୂଆ କଥାବାର୍ତ୍ତା ନେଇକରି। ତ ଆଜି ମୋର୍ ଭିଡ଼ିଓ କ୍ଲିପ୍ସ ଦେଖିଲେ ଆଉ ମୋର୍ ଅମଲେଟ୍ ଦେଖିଲେ, ମୋର୍ ସଲାଡ଼ ଦେଖିଲେ, କେନ୍ତା ଲାଗଲା ନିଶ୍ଚୟ ଜଣାବେ। ରହିଲି ମୁଇଁ, ଜୁହାର, ବାଏ ବାଏ।